ସାରବୁ ନା, ତେବେ ଇଟା କରବୁ। ରୁକ୍, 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 ରୁକ୍। ଏ ଦେଖ, ଏ ଦେଖ, ଇଟା କାଣା ଆମେ ବିରି କାଣା କର୍ମା ଝିଅ? ବରି ପକାମା। ଏ ରୁକ୍ ରେ, କାଇଁ ଏନ୍ତା ହଉଛୁ ରେ? ଏ ଦେଖ, ଇଟାକେ ଧୁଇ ଦେମା। ଆରୁ ଇଟା ଥରେ ଧୁଇ ସାଇଲି ନ, ଇଟା ଦୁଇ ନମ୍ବର ଥର ଥରେ ଧୁଇ ଦେଇକରି ପାନି ଟିକେ ଦେଇକରି, ଇ ମା, ପୋଡ଼ିଗଲା ରେ। କେତେ ବିରି ପୋଡ଼ିଗଲା ରେ ବୁଆ। ରହ ତ ଗୋ ଝିଅ, କାହିଁ ଏନ୍ତା ହଉଛୁ? ରହ ନ ଗୋ ମା ଗୋ। ଏ ମା, ରୁକ୍ ନା ଗୋ, କାହିଁ ଏନ୍ତା ହଉଛୁ? ଏ ଦେଖ, ଏ ଦେଖ, ଏ ଦେଖ। ତ ଫ୍ରେଣ୍ଡ ମାନେ, ଦେଖଲ ତ, ମୁଇଁ ଇହାଦେ କିନି ବିରି ଧୁଇଲି ଆରୁ କିନି କଖାର୍ ବିଲ କାଟି କୁଟା କରି ମୁଁ ରଖା ହେଇଛେ। ମୋର୍ ପୁଅ କାଟିଦେଲା କହେସନ୍ କି, ଆରୁ ପିଲାମାନେ କାଟଲେ ଭଲ୍ ବୋଲିକିରି, ତ ମୋର୍ ପୁଅ କାଟି ଦେଇଛେ। ମୁଇଁ ଫେର୍ ଅଧା କାଟମି, ନାଇଁ କାଟବାର୍ ତାଲି ଧୁଇ ଧୁଆ କରି ରଖି ଦେଇଛେଁ। ଆରୁ ମୁଇଁ ଇଟା ଆପଣମାନକର୍ ସାଙ୍ଗେ ଟିକେ କଥା ହଉଛେଁ। ମୁଇଁ କିନି କେତେ ଭୁସ୍କି ହେଇଯାଇଛେଁ ଦେଖ ତ। ଆରୁ ମୋର୍ ଚର୍ବି ମାନେ କେତନି କେତେ ବଢ଼ି ଯାଇଛେ ଯେ ଇଟା ମତେ ଡାଏଟିଂ କରବାର୍ ପଡ଼ବା, ବହୁତ ମୋଟା ହେଇଗଲିନ। ମୁଇଁ ଥିନି 52, ତାପରେ ଥିଲି 54, ତାପରେ 56 ଥିଲି, ତେହେରୁ ଡାଏରିରେ ମୁଇଁ 60 କିଲୋ ହେଇଯାଇଛେଁ। ତ ମତେ ବିଲକୁଲ ବି ଭଲ୍ ନାଇଁ ଲାଗ୍ବାର୍, ଲେକିନ୍ ବହୁତ ଦିନର୍ ପରେ ମୁଇଁ ଭିଡିଓଟା ବନଉଛେଁ। ଆଉ ଭାବୁଛେଁ କି ମୁଇଁ କିଛି ଗୁଟେ କାମ୍ କରିକିରି ଆପଣମାନକେ ସେୟାର କରମି ବୋଲି। ପାନି ବର୍ଷୁଥିଲା ଯେ ମୁଇଁ ବରିଟା ନାଇଁ ପକେଇଥେଁ, ଇଟା ଫେର୍ ଘାଏ ମୁଇଁ ବିରି ଭିଜେଇଛେଁ ଆଜିକା ଆଉ କାଲିକା ଏକା ବରି ପକାମି ବୋଲି ଭାବୁଛେଁ, ଆର୍ କାଲି ଏକା ପକାମି। ତ କିଛି କାମ୍ ନାଇଁ କରୁଥେଁ ବେଲେ ମୁଇଁ ବରି ପକେଇକିରି ଆପଣମାନକେ ସବୁ ସେୟାର କରମି। ତ ଆଜିକା ଚାଲ ମୁଇଁ ଦେଖେଇଦେମି ଟିକେ, ଫେର୍ ବି ଟିକେ ଦେଖେଇଦେମି। କେନ ରଖଲୁ ରେ ବାବୁ? ସେଟା କଖାର୍। କେନ ଉପରେ? ତ ହେଟା ମୁଇଁ ରେଡି ହେଲି ଯେ, ତାପନେ ବି ହେଟା ଯାଇକିରି ରେଡି ହେଇ ଦେଇଛେ। ହେଲା। କେନ୍ ଉପରେ ରଖଲୁ ରେ? ଖୋ, କେନ୍ ଉପରେ ରଖିଛେ ଦେଖ ତ। ତ ଦେଖ, ଇଟା କିନି କଖାର୍ କଟା ହେଇଛେ, ଆରୁ ମୁଇଁ ଟିକେ ସବୁ କାମ୍ ଧାମ୍ ସାରମି, ତାପରେ ଇଟାକେ କିନି ମୁଇଁ ଛୋଟ ଛୋଟ ପିସ୍ କାଟିକିରି ଗ୍ରାଇଣ୍ଡ କରିଦେମି, ଆଉ କପଡ଼ା ଗୁଟେରେ ବାନ୍ଧିକିରି ପୁରା ପଥର ଦେଇକିରି ରଖମି। ସବୁ ମୁଇଁ ଆପଣମାନକେ ସେୟାର କରମି। ଆଉ ବହୁଛେ ଫାର୍ଷ୍ଟ ଟାଇମ୍ ମୁଇଁ ଇଟା ଏକଲା ମୋର୍ ଯୁଗାଡ଼ ଯନ୍ତ୍ର କରିଛେଁ। ଯଦି ଭଲ୍ ହେବା କି କେନ୍ତା ହେବା ଯେ ଆପଣମାନେ ମୋର୍ ଭିଡିଓକେ କଣ୍ଟିନ୍ୟୁ କରୁନ୍, ଆଉ ଯଦି ଭଲ୍ ହେଲେ ଗଲେ କିନି ଲାଇକ୍ କରବେ, ନାଇଁ ହେଲେ ବି ଲାଇକ୍ କରବେ, କାରଣ ମୁଇଁ ହେତ୍କି ମେହନତ କରିଛେଁ ଆପଣମାନକର୍ ଲାଗି। ତ ଠିକ୍ ଅଛେ, ମୁଇଁ ମୋର୍ କାମ୍ ଧାମ୍ ସବୁ ସାରି ସୁରା ଦେସି, ଫିର୍ ଆପଣମାନକର୍ ସାଙ୍ଗେ କଥା ହେମି। ଆମର୍ ରୋଶନୀର ଚଢ଼ବାର୍ ତାର୍ ଆଇଡିଆ ଦେଖ, ହେନିକେ ଚଢ଼ସି ଆର୍ ହେନୁ ହେଇକିରି ସିଧା ବେଡ୍‌କେ ଚଢ଼ସି। ଆ, ଗାଇସ୍ ମାନେ ଡାକୁଛନ୍, ଟିକେ କଥା ହେଇଦେ। ହାଇ ଗାଇସ୍ କହ, ହାଇ ଫ୍ରେଣ୍ଡ କହ। ହାଇ ଗାଇ ନାଇଁ, ହାଇ ଫ୍ରେଣ୍ଡ ମାନେ। କେନ୍ତା ଅଛ? କହ, ଲାଇକ୍ କରବ ଆମର୍ ଚ୍ୟାନେଲ୍‌କେ ବଲ୍। ଆମେ କାଲ୍ ବରି ପକାମୁ ବଲ୍ ତ। ଦେଖବ ବଲ୍। ମୁଇଁ ନା ବହୁତ୍ ଦିନୁ ଏକା ବରି ଖାଏମି ଖାଏମି ହଉଥିଲି, ଲେକିନ୍ ବରି ଟିକେ ମୁଇଁ ଖାଏବାର୍ କେ ନାଇଁ ପାଉଥେଁ। ଆରୁ ସବୁଥର ମୋର୍ ମା ମତେ କିନି ପକେଇକିରି ରଖିଦେଇଥିସି, ଆଉ ଇଥର ମୋର୍ ମା ନାଇଁନ, ମୋର୍ ମା ଯାଇଛେ ରାୟପୁର୍, ବେଲେ ସେଥିର୍ଲାଗି ମୁଇଁ ବରି ଟିକେ ନାଇଁ ପାଏଲି। ତ ଭାବ୍ଲି ଆରୁ ମୁଇଁ ଇଟା କିନି ନାଇଁ କଲେ ନାଇଁ ଚଲେନ ବଏଲି, ଆର୍ ଇଟା ମୁଇଁ ନିଜେ ଏକା ଟିକେ ଇଟା ମୁଇଁ ବରି ପକାମି ବୋଲି ଶେଖର୍‌କେ କହେଲି, ଆଉ ଇଟା ଶେଖର୍ ମୁଇଁ ଗଲୁ ଆର୍ ବିରି ଘିନି ଆନ୍‌ଲୁ। ବାକି ମୋର୍ ଦିହ ବହୁତ୍ ଖରାପ୍ ଥିଲା ଯେ ମୁଇଁ ବ୍ଲଗ୍‌ଟା ନାଇଁ ଦେଇ ଦୁକାନ୍ ବଜାର୍ ଗଲା ବେଲେ। ଗୁଟେ ବର୍ଷ କିନି ମୁଇଁ ବିରି ସାଙ୍ଗେ କଖାର୍‌କେ ପିସାବାର୍‌କେ ଦେଇଥିଲି ବେଲେ ପାନି ହେଇଯାଇଥିଲା, ତ ବେଲେ ଇ ବର୍ଷ ମୁଇଁ କଖାର୍ ନିଜେ ଗ୍ରାଇଣ୍ଡ କରୁଛେଁ। ଇଟା ଦେଖ, ମୁଇଁ କଖାର୍‌କେ ଇଟା କାଟିକିରି କିନି ଗ୍ରାଇଣ୍ଡ କରିଦେଲି। ଇଟା ଧୁବ୍ କପଡ଼ା ଗୁଟେ ଥି ଇଟାକେ ସବୁ ରୁକିଦେମି, ପାନି ବାହାର କରିଦେମା, ଚିପିଦେମା। ଅଧା ଲୋକ୍ ଖୁରି ଦେସନ୍ ଯେ କିନି, ମୋର୍ ପାଖେ ଖୁରବାର୍‌ଟା ନାଇନ ତ, ବେଲେ ମୁଇଁ ଇଟା ଗ୍ରାଇଣ୍ଡ କରିଦେଲି। ରହ ତ ରେ ଝିଅ, ଇଟା ମୋର୍ ଝିଅ ଖାଲି ଭିଡିଓ ମୁଇଁ କରମି କରମି। ଦେଖ। ତ ତ ଦେଖ, ଇଟା କିନି ପାନି ବାହାରି ଯିବା, ଏନ୍ତା ଏନ୍ତା କରିଦେଲେ। ପଡ଼ିଯିବ, ପଡ଼ିଯିବ ଆଜି। ପଡ଼ିଯିବ ଆଜି। ଧର ପିରି, ଏନ୍ତା କରି। ଆଜି। ଇଟାକେ ଏନ୍ତା ମୁଡ଼ି ଦେଲେ କିନି ପାନି ପୁରା ସବୁ ରୁକି ହେଇଯିବା। ମୁଡ଼ି ଦେଲେ। ର ରେ ଝିଅ, ବରି ପକାମା। ପାନି ଦେ ପକାଓ। ଦେଖ, ପୁରା ପାନି କେନ୍ତା ରୁକି ହଉଛେ, ଦେଖ। ଏ ଝିଅ, ଏ ଦେଖ, ହାଇ ଫ୍ରେଣ୍ଡ ମାନେ, ଆମେ କେନ୍ତା ବରି ପକାମୁ ଦେଖ ବଲ, କହ ତ। ଓ ରେ, ତୁଇ ଖାଲି କାନ୍ଦରେ। କାଣା ଖାଇବୁ? ଦାଲ ଭାତ ଖାଇବୁ? ତ ଦେଖ, ମୁଇଁ ଇଟାକେ କିନି ଏନ୍ତା ଦୁଇଟା ପଥର ଦେଇକିରି ଇଟା ବାନ୍ଧିକିରି ରଖିଦେଇଛେଁ, ଆର୍ ପାନି ଏତ୍କି ବାହାରିଲା, ଆର୍ ବି ଇଟା ନିଥରିକିରି ବାହାରି ଯିବା। ଦେଖ, ଇଟା ଏତ୍କି ପାନି ବାହାରିଲା। ଆଉ ଟିକେ ପାନି ବିରିଥି ଦେଲେ ଯାଇକିରି। ମୁଇଁ ଏତେ ଗାଲି ଖାଉଛେଁ, ଏତେ ଗାଲି ଖାଉଛେଁ, ଲେକିନ୍ ଚୁପ୍ ପଡ଼ିକି ରହିଯାଉଛେଁ, କିଛି ବି ନାଇଁ କହେବାର୍ ସେ କରକେ। ଆଉ ମୁଇଁ ଏଥିର୍ ଲାଗି ଗାଲି ଖାଉଛେଁ, ମୁଇଁ ଯେତେବେଲେ ଯେନିକେ ବି ଯାଉଛେଁ କିନି ଶାଢ଼ୀ ପିନ୍ଧିକିରି କି ଯାଣା ବି ପିନ୍ଧିକିରି ଆନିକିରି ଗଡରେଜ୍ ଭିତରେ ନାଇଁ ଭରବାର୍, ଯହିଁ ତହିଁ ରଖି ଦଉଛେଁ। ମୋର୍ ଦେହ ବହୁତ୍ ବିଗଡ଼ି ଯାଉଛେ, ବହୁତ୍ ଖରାପ୍ ହଉଛେ, ତ ମତେ ବିଲକୁଲ୍ ଭଲ୍ ନାଇଁ ଲାଗ୍ବାର୍ କେନ୍ କାମ୍ ଧାମ୍ କରବାର୍ ଲାଗି। ତ ସେଥିର୍ ଲାଗି ଶାଢ଼ୀ ବି ନାଇଁ ରଖିଥେଁ। ମୁଇଁ କାଲି ଯାଇଥିଲି ପାର୍ଟି ଖାଇ ମୋର୍ ମାମୁଁ ଶଶୁର୍ ଘରକେ, ତ ସେ ଶାଢ଼ୀ ଏକା ରଖିଦେଲି ଇହାଦେ ଗଡରେଜ୍ ଭିତରେ ଭରିକିରି। ଆର୍ ଥରେ ଦୁଇଥର ପିନ୍ଧମି, ଆର୍ ପରେ ଯାଇ କଞ୍ଚାକୁଚି କର୍ମି। ତ ଇନୁ କପଡ଼ା ଲତା ବି ଲଗୁଡ଼ାଦୁ ଅଛେ ବେଲେ ଚଉନ୍ତି ଚୁନ୍ତା ଦଉଛେଁ। ଆରୁ ମୁଇଁ ଇଟା ପିୟୁଷ୍ର ସାଙ୍ଗେ କଥାବାର୍ତ୍ତା ହେଇ ହେଇ ହସି ହସି କରି ମୁଇଁ ମୋର୍ କାମ୍କେ ଲିପଟେଇ ଦଉଛେଁ। ତାପରେ ଆଗ୍କେ ଆର୍ ବି ବହୁତ୍ଟେ କାମ୍ ଅଛେ, ଆସୁନ୍ ଆପଣମାନେ ଦେଖିବେ। କାମ୍ ଏବେ ଫେର୍ ଘେ କପଡ଼ା ଲତା ଚଉଁତିଲି, ଆର୍ ଇଟା ଭାତ୍ ବସେଇଛେଁ। ଆଉ ଇଟା ଟିକେ କାଲିର ଦାଏଲ୍ ଥିଲା, ଅଂଶୁ ଭୁକେ ହେଲାନ, ଏବେ ଅଂଶୁକେ ଖାଇବାର୍କେ ଟିକେ ଦେଇଦେମି। ଖା ନନି। ଏଟା ଅଂଶୁକେ ଖାଇବାର୍କେ ଦେଲି ଯେ ଖାଉଛେ। ଦେଖ, ମୋର୍ ଝି ପୁରା ନଣ୍ଡୁଆନ ବେଟି ଆନିଛେ, ଓକେ, ଓକେ କହୁଛେ। ହେନ୍ତା କଲୁ? ମୋର୍ ସାଙ୍ଗେ ଟିକେ କରିଦେବୁ ଆ। ଆ, ମୋର୍ ସାଙ୍ଗେ ଟିକେ କରିଦେବୁ ଆ। ଦାଦାଗିରି ଦେଖ। ମାନେ ଏଥିରେ ଗୁଟେ ଘଟଣାଟେ ଘଟିଛେ, ମୁଇଁ ଇହାଦେ ବର୍ତ୍ତମାନ ଆପଣମାନକେ ଦେଖେଇଦେମି। ଇଟା କିନି ଶେଖର ମାର୍କେଟ ନୁ ନେଇକିରି ଆସିଥିଲେ ବନ୍ଧାକୁବି। ଇଥି ଏତେ ଚେର୍ ବାହାରିଲା ଯେ ଫାଲେ ଯେନ୍ତା କାଟମି ବଏଲେ କେ କିନି ଇଟା ଭାଙ୍ଗିଗଲା, କାଲିକା ଫିର୍ ଭାଙ୍ଗିଗଲା। ଇଟା ହଉଛେ ଚକୁ। ତ ମୁଇଁ ଇଟା କାଣା କଲି, ହାରି ମା ଲେଚେ ହେଲି ନ। ତ ବାବୁକେ କହେଲି ଯେ ଇ ବନ୍ଧାକୁବିକେ ପାନି ଟିକେ ଦେଇଦେ, କୁକର୍ରେ ସିଟି ମରେଇଦେ ବଏଲା ଯେ ଇଟା ଗୁଟା ଗୁଟା ସିଟି ମରେଇ ଦେଇଛେଁ। ଇଟା ଇହାଦେ କାଟ୍ମୁ, ଖାଏମୁ। ଆଉ ତାପରେ ଯେନ୍ଟା ହେବା କାଲି ସକାଲେ ଆପଣମାନକେ ମୁଇଁ ଭିଡ଼ିଓରେ ସବୁ ସେୟାର କରମି। ତ ଏତ୍କି ଥି ମୁଇଁ ରହେଲି। ବାଏ। ମୋର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗୁଛେ ଯେ କିନି କମେଣ୍ଟ କରବେ, କହେବେ। କିଏ କିଏ କେନ୍ କେନ୍ ଗାଁ ନୁ ଦେଖୁଛନ୍ ଯେ ସେଟା ବି ଜନାବେ। ମୁଇଁ ତ ସବୁବେଲେ ଭାବସିଁ କି ଭଲସେ ଭିଡ଼ିଓ ଟିକେ ବନେଇକିରି ଆପଣମାନକେ ସେୟାର କରମି ବୋଲି, କିନ୍ତୁ କିନି ଯେତେବେଲେ ମୋର୍ ନନି ଟିକେ ସାନ୍ ଥିଲା, ଭିଡ଼ିଓ ପଛେ ବନେଇ ହଉଥିଲା। ଆଉ ଇହାଦେ ଯେତେବେଲେ ଟିକେ ବଡ଼୍ ହେତେଲ୍ ଯାଉଛେ, ତାର୍ ବୁଦ୍ଧି ହେଲାନ ବେଲେ କିନି ମତେ ଫୋନ୍ ନାଇଁ ଦେବାର୍। ସବୁବେଲେ ସେ ଫୋନ୍ ଧରୁଥିସି ବେଲେ ମୁଇଁ ଭିଡ଼ିଓ ଭଲ୍ ଭାବେ ସେୟାର କରି